ହ୍ୟାଲୋ, ହାଏ, ନମସ୍କାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ ସମସ୍ତେ? Welcome back to my channel. ଆଉ ଆଜିକା ସକାଲୁ ମୁଇଁ ମୋର ସବୁ ଗଦା ବୁଡ଼ା କରିକିନା ପୂଜା ପାଠ ସରିଗଲାନ। ଆଉ ଏବେକା ମୁଇଁ ଯାଉଛେ ବନାମି ସୁଜି ଉପମା, ଯେନ୍ଟାକି ବାବୁକେ ବହୁତ ଭଲ୍ ଲାଗ୍ସି। ଆଉ ମତେ ପର୍ସନାଲି ଭଲ୍ ଲାଗ୍ସି, କାହିଁକି ନା ମୁଇଁ ସେଥିରେ ଲଟ୍ସ ଅଫ୍ ଭେଜିଟେବୁଲ୍ସ ଆଉ ଘିଅ ଦେଇକିନା ବନାସି। ଆଉ ଆପଣମାନଙ୍କୁ ବି ଦେଖାମି କେନ୍ତା ବନାସି ଯେ। ଆଉ ଆସ ଦେଖମା ଆସ। ତ ଇଟା ସବକର୍ ଲାଗି ବାଢ଼ି ବୁଢ଼ା ଦେଇଛେଁ। ଇଟା ବାବୁର୍ ଲାଗି, ଇଟା ମୋର୍ ଲାଗି, ଆଉ ଇଟା ହଜବେଣ୍ଡଙ୍କର ଲାଗି ବାଢ଼ି ଦେଇଛେଁ। ତାପରେ ଆମେ ସବୁ ଇଟା ବସିକିନା ଖାଇଦେଲୁ। ଉପମା ବହୁତ ହି ଟେଷ୍ଟି ଥିଲା। ଆଉ ମୁଇଁ କେତେବେଲେ ରେସିପି ତାର୍ ଅପଲୋଡ଼ କରବି, କାହିଁକିନା ହଡ଼ବଡ଼ିରେ ସକାଲୁ ବନେଇ ନା ହୁଏ। ତ ଇଟା ଦେଖୁନ୍, ମୁଇଁ ବାବୁ ଲାଗି ଦାଲିରେ ସ୍ପେସିଆଲି ଅମୃତମଣ୍ଡା ପକାସି, କାହିଁକିନା ଛୁଆମାନେ କାଣା କି ଖାଏବାର୍ ନି ଭେଜିଟେବୁଲ୍ସ, ତ ସେଥି ଅମୃତମଣ୍ଡା, ଟମାଟର, ପିଆଜ ସବୁ ବନାସି। ଆଉ ବାବୁ ସେଟା ବହୁତ ବଢ଼ିଆ ଖାଇଦେସି, ତ ମତେ ବହୁତ ଖୁସ୍ ଲାଗ୍ସି। ଆଉ ଯେ ବି ଚାହୁଁଛ କି ଛୁଆମାନେ ଏନ୍ତା ଖାଇବାର୍ ଲାଗି ଚାହୁଁଛନ୍, ଗାଜର ବି ଦେଇପାରବ, ପୁରା ସ୍ମାଶ୍ କରିଦେବ, ଜାନି ନା ପାରନ୍, ଟମାଟର ଲେଖେ ଦିସ୍ବା। ଆଉ ସେନ୍ତି କରିକିନା ଛୁଆମାନଙ୍କୁ ଖାଇକେ ଯେ ଦିଅ, ତାଙ୍କର୍ ଲାଗି ବି ଭଲ୍ ଏ, ଆଉ ସମସ୍ତଙ୍କର୍ ଲାଗି ବି ଭଲ୍ ଏ। ହଜବେଣ୍ଡକେ ବି ମୁଇଁ ଟିଫିନ୍ରେ ଦେଇଦେସି, ସେ ବି କୁଙ୍କା କରସନ୍, ତାଙ୍କୁ ବି ଦେଇଦେସି, ସେ ବି ଖାଇକିନା ଯେସନ୍ ବଢ଼ିଆ। ତାପରେ ଇଟା ସ୍କୁଲ ବାହାରି ଗଲାନ ଅଂଶ ଏଖେନକା। ତାରପରେ ମୁଇଁ ଇଟା ବନଉଛେଁ ଆଲୁ ଚୋଖା, ଯେନ୍ଟାକି ମୋର୍ ହଜବେଣ୍ଡକେ ବହୁତ ଭଲ୍ ଲାଗ୍ସି। ଅଂଶର ସ୍କୁଲରେ ଗୁଟେ କମ୍ପିଟିସନ୍ଟେ ହେଇଥିଲା ଡ୍ରଇଂର, ସେ ତାକେ ସେଥି ସିଲେକ୍ସନ୍ ହେଇଛେ, ତ ତାକେ ଗିଫ୍ଟ ମିଲିଥିଲା। ଆଜି ବହୁତ ହି ଖୁସି ଲାଗଲା। ତ ଆଜି ଗୁଟେ ମେସୋରୁ ପାର୍ସଲଟେ ମଗେଇଥିଲି। ତ ଦେଖୁନ୍ କାଣା ମଗେଇଛେଁ ଯେ। ଆକ୍ଚୁଆଲି ମୁଇଁ ଯେନ୍ ପାଉଡ଼ର ଲଗାସି, କ୍ରିମ୍ ଲଗାଲା ପରେ, ତ ମୁଇଁ ସେଟା ବ୍ରସ୍ରେ ଲଗାସି, ପଫ୍ରେ ନାଇଁ ଲଗେ। ବହୁତ କମ୍ ଲଗାସି ପଫ୍ରେ, ଖାଲି ଅଣ୍ଡର ଆଇରେ ପଫ୍ରେ ଲଗାସି। ତ ଯେନ୍ଟା ମୁଇଁ ରଖିଥିଲି ସେଟା ଖରାପ ହେଇଯାଇଥିଲା ନ। ତ ଏଇଟା ଗୋଟେ ବ୍ଲେଣ୍ଡିଂ ବ୍ରସ୍ଟେ ମଗେଇଛେଁ ସୁଇସ୍ ବ୍ୟୁଟିର। ଆଉ ମିଶୋରେ ଟିକେ କମ୍ ପ୍ରାଇସ୍ ପଡ଼୍ସି, ଅଲଗାରେ ଟିକେ ପ୍ରାଇସ୍ ରହେସି। ଦେଖୁନ୍, ବଢ଼ିଆ ଅଛି।